ଜୁହାର ଦର୍ଶକ ବନ୍ଧୁ। ବର୍ତ୍ତମାନ ସର୍ବଭାରତୀୟ ସ୍ତରରେ ନିଟ୍ ଏକ୍ଜାମର ପ୍ରଶ୍ନପତ୍ର ଲିକ୍ ମାମଲାରେ କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କର ଇସ୍ତଫା ଦାବି ଆବାଳ ବୃଦ୍ଧ ବନିତା ସମସ୍ତେ ଗୁଟେ ସ୍ୱରରେ କରୁଛନ୍ ଯେ ନିଟ୍ ପ୍ରଶ୍ନପତ୍ର ଯେନ୍ ଲିକ୍ ମାମଲାରେ କେନ୍ଦ୍ର ମନ୍ତ୍ରୀଙ୍କର ଯେନ୍ ଇସ୍ତଫା ଦାବି କରାହଉଛେ, ସେହିଟାକେ ଆମେ ସମର୍ଥନ କରୁଛୁଁ ଆଜ୍ଞା। ଇଥିର୍ ଲାଗି ସମର୍ଥନ କରୁଛୁଁ ଯେ ନିଟ୍ ଯେନ୍ ପ୍ରଶ୍ନପତ୍ର ଲିକ୍ ହେଲା, କିଛି ଲୋକଙ୍କୁ ଦୋଷୀ ସାବ୍ୟସ୍ତ କରିକରି ସରକାର ତୁରନ୍ତ କାର୍ଯ୍ୟାନୁଷ୍ଠାନ ଗ୍ରହଣ କଲେ, ଆରେଷ୍ଟ କରାଗଲା। ପୁଣି ତାହାକେ ସୁଦୃଢ଼ ହିସାବେ ପରୀକ୍ଷା ଛୁଆମାନେ ଦେଲେ, ତାର ରିଜଲ୍ଟ ବି ପ୍ରକାଶିତ ହେଇ ସାରଲାନ। କିନ୍ତୁ ଯେନ୍ମାନେ ଆତ୍ମହତ୍ୟା କଲେ, ସେ ତାକର ପରିବାର ଉପରେ ସରକାରଙ୍କର କିଛି ସମବେଦନା ନାଇଁ ରହେଲା। ତାକର ବହୁମୂଲ୍ୟ ଜୀବନ ଯଦି ସରକାର ଆନ୍ଦୋଳନ କ୍ରମେ 10 ଲକ୍ଷ କି 15 ଲକ୍ଷ ଟଙ୍କାର ଘୋଷଣା କଲା ପରେ ବି ଗୁଟେ ବହୁମୂଲ୍ୟ ଜୀବନଟେ, ଯିଏ କି କାଲକା ଡାକ୍ତର ହେଇ ପାରିଥିତା, ତାର ଜୀବନଟେ ସରକାର କେବେ ଫିରେଇ ନାଇଁ ପାରନ୍। ଇଥିର୍ ବି ଦାୟୀଦାର ଧର୍ମେନ୍ଦ୍ର ପ୍ରଧାନ ରହେବେ। ଯେ ପ୍ରତ୍ୟେକ ଷ୍ଟୁଡେଣ୍ଟ ନିଟ୍ ଯେନ୍ମାନେ ପରୀକ୍ଷା ଦଉଛନ୍, ସମସ୍ତଙ୍କର ଘର ପରିବାର ଅଭିଭାବକର ଅପରାଧୀ ଆନ୍ ଧର୍ମେନ୍ଦ୍ର ପ୍ରଧାନ, ଆମେ ଇଟା ସ୍ୱୀକାର କରୁଛୁ। କିନ୍ତୁ ଆଜ୍ଞା, ଭିଡିଓକେ ଶେଷ ତକ୍ ନାଇଁ ଦେଖବାର ପର୍ଯ୍ୟନ୍ତ ଆପଣମାନଙ୍କର ମତ ମନ୍ତବ୍ୟ ଟିକେ ଭାବି ଚିନ୍ତି କରି ରଖବେ ଆଜ୍ଞା। ସୋସିଆଲ ମିଡିଆ ଯେହେତୁ, ଭଦ୍ରାମୀର ପରିଚୟ ଦେଇକରି ଉପଯୁକ୍ତ ହିସାବେ କମେଣ୍ଟେ ଆଶୀର୍ବାଦଟେ ରଖବେ। ଆମର କେ ଗୁଆଦିଆ ବନ୍ଧୁ ନୁହେସନ୍ ଆଜ୍ଞା, କାହାରିର ଉପରେ ଆମେ ସମବେଦନା ଜ୍ଞାପନ ନାଇଁ କରବାର, କାହାକୁ ସିମ୍ପେଥି ନାଇଁ ଦେବାର। କାଁ କରି ବେଲେ ଗୁଟେ ଢୁଡାର ସବ୍ ଲୋକ ରାଜନୀତି ଯେତକି କରୁଛ, କର୍ଦ୍ଦମାକ୍ତ ଢୁଡାର ଲୋକ, କେହେ ସାଫ ସୁତରା ନୁହେସ, ଖଜୁର ଗଛ ବାଗିରଟା ମୂଳରୁ ପାହାଚ ପାହାଚ ବାଗିର ଆନ୍ ଆଜ୍ଞା। ଯେ ଯେନ୍ ଲୋକମାନେ 24 ବର୍ଷ ପର୍ଯ୍ୟନ୍ତ ଶାସନ ଗାଦିରେ ବସିଥିଲେ, ସେହି ସମୟକେ ବି ଆଜ୍ଞା, ଯେନ୍ ନେତାମାନଙ୍କର ନାଁ ଥୁ 13 ନମ୍ବରର ମୁଦାଳାର ପ୍ରଶ୍ନ ଉଠୁଥିଲା, ତତ୍କାଳୀନ ଆଇନ ମନ୍ତ୍ରୀ ବିଜୁ ଜନତା ଦଳର କେତନି କେତେ ଆନ୍ଦୋଳନ ହେଲା, ପ୍ରୋଟେଷ୍ଟ ମାନେ କରାହେଲା, କାଣା ହେଲା ଆଜ୍ଞା? ଫଳ ରହେଲା ଜିରୋ। ପରୀର ଘଟଣାରେ ସମ୍ପୃକ୍ତ ମନ୍ତ୍ରୀ ଏମଏଲଏଙ୍କର ପ୍ରଶ୍ନ ଉଠଲା, କାଣା ହେଲା ଘଟଣା? ଜିରୋ। ସେଟା ବି ଇସ୍ତଫା ଦାବି କରା ହଉଥିଲା। ତାର ପରେ ପରେ ମମିତା ମେହେରର ପ୍ରସଙ୍ଗରେ ଡାଇରେକ୍ଟ ସଂଶ୍ଳିଷ୍ଟ ଅଛନ୍ ବୋଲିକରି ବିରୋଧୀ ହଙ୍ଗାମା କଲେ, ସେଇ ଆନ୍ଦୋଳନ ହେଲା, ତାର ଫଳ କାଣା ହେଲା? ଜିରୋ। ଏନ୍ତା କିଛି ରାଜନୀତିଆ ଦଲ ଅଛନ୍ ଆମର ଭାରତ ବର୍ଷରେ, ଯେନ୍ ମାନେ ବରସ ବରସ ଧରିକରି ଜେଲ ଭିତରୁ ଥାଇକରି ବି ତାକର ଶାସନ ଭାର ନେଇଛନ୍ ଆଜ୍ଞା। ତାକର ଜେଲ ମନ୍ତ୍ରୀ ମାନେ ଜେଲ ଭିତରେ ଥାଇକରି ବି ଦସ୍ତଖତ ଦେଇଛନ୍, ମନ୍ତ୍ରୀ ପଦରୁ ଇସ୍ତଫା ନାଇଁ ଦେଇ। ଆମର ଭାରତ ବର୍ଷରେ ଏପରି ପାର୍ଟି ଅଛନ୍ ଆଜ୍ଞା, ଯେନ୍ଟା କି ଅତିକ ଅହମଦର ପାର୍ଟି, ଜଜ୍ ମାନେ ବି ବିଚାର କରି ନାଇଁ ପାରୁଥାଇ, ତାକର ବିଚାର ନାଇଁ ଛିଡୁଥାଇ। ଦିନ ଦହାଡ଼ା ଗୁଣ୍ଡାଗର୍ଦି ଚଲୁଥିଲା ଆଜ୍ଞା, ଦିନ ଦହାଡ଼ା ଗୁଣ୍ଡାଗର୍ଦି, ଭଏଁସ ହଜିଗଲେ ନୁରେଇ ପଠଉଥିଲେ, ସେ ସମୟାକେ ବି ଚାଲିଥିଲା। ଆର୍ ଆମର ଇ ପବ୍ଲିକ ଅନ୍ଧଭକ୍ତ ହିସାବେ ସଭେ ଦେଖୁଥିଲେ ସବୁ କଥାକେ। କେନ୍ସି ରାଜନୀତିଆ ଦଲ दूध का धुला ନୁହେସନ୍ ଆଜ୍ଞା, ଗୁଟେ ଢୁଡାର ଲୋକ ଆନ୍ ଆମେ। ଇମାନେ ରାଜନୀତି ଦଲର ନାଁ ବିଭିନ୍ନ ପ୍ରକାରର ଥାଇପାରେ, କିନ୍ତୁ ରାଜନୀତି ଗୁଟେ ଜାଏତ ଏ। ସଭେ ଇମାନେ ଗୁଟେ ଢୁଡାର ଲୋକ ଆନ୍। କୌଣସି ରାଜନୀତିଆକେ ଇସ୍ତଫା ଦାବି ଦେ ବୋଲବାରଟା ନାଇଁ ଫବବାର। ଯେନ୍ ମାନେ ନିଟ୍ ପରୀକ୍ଷା ଦଉଛନ୍, ସେଇ ଛାତ୍ରଛାତ୍ରୀ ମାନେ ତଥା ତାକର ଅଭିଭାବକ ମାନେ, ଯେନ୍ ମାନେ ଛୁଆ ମାନଙ୍କର ଲାଗି ଭବିଷ୍ୟତ ଲାଗି ଚିନ୍ତା କରିଛନ୍, ତାକର ଛୁଆ ମାନଙ୍କର ଭବିଷ୍ୟତ ଲାଗି ନିଟ୍ ପରୀକ୍ଷା ଦେବାର ଲାଗି ଯେନ୍ ଛାତ୍ରଛାତ୍ରୀ ମାନଙ୍କର ମା ବାପା ମାନେ କଠିନ ପରିଶ୍ରମ କରିଛନ୍, ସେମାନେ ଯେନ୍ ଦାବି ରଖୁଛନ୍ ଯେ କେନ୍ଦ୍ର ଶିକ୍ଷା ମନ୍ତ୍ରୀ ଇସ୍ତଫା ଦଉନ୍ ବୋଲିକରି, ତାକର ଦାବି ଯଥାର୍ଥତା ଅଛେ ଆଜ୍ଞା, ଯଥାର୍ଥତା ଅଛେ। ତାର ପରେ ପରେ ବର୍ତ୍ତମାନ ଭାରତୀୟ ଜନତା ଦଳର ଲୋକ କହୁଛନ୍ ଆଜ୍ଞା ଯେ 24 ବର୍ଷ ଧରିକରି ତମେ ଇ କାମ କରିଥିଲ, ସେ କାମ କରିଥିଲ, ସେ ଭୁଲ କରିଥିଲ, ଆମେ ତ 2 ବରଷ ହଉଛେ। ସେଇ 24 ବର୍ଷର ଗୁଣ୍ଡାଗର୍ଦି, ଦାଦାଗିରି, ଭୁଲ ଭଟକା କରଲେ ବୋଲିକରି ତ ଆପଣ ମାନେ ଆଜକା ଗାଦିରେ ବସିଛନ୍ ଆଜ୍ଞା। ସେମାନେ ଯେନ୍ ପ୍ରକାର ଭୁଲ କରିଥିଲେ ସେଟା ରିପିଟ କରବେ ଆର୍ ଦୋଷାରୋପ ସେ ତାକୁ କରବେ, ତେଲ ତେଲେନ ଗୁଟେ ହେବେ ଆର୍ ପିରୁଆ ବାଗିର ପବ୍ଲିକ ପିଚକି ଯିବେ ଆଜ୍ଞା। ଇଟା ପଲିଟିକ୍ସ ହେ, ଇଟା ରାଜନୀତି ବଲସନ୍ ଇଟାକେ କେ? ଯେନ୍ ଗରିବ ଦୁଖୀ ତାକର ସେବା ଶାସନ ପାଇବାର କେ ଆପଣ ମାନକୁ ରାଜଗାଦିରେ ବସେଇଥିଲେ, ଶାସନ କ୍ଷମତାରେ ବସେଇଥିଲେ, କାଲ ନ୍ୟାୟ ପାଇମୁ ବୋଲିକରି, ଯେନ୍ ଚାଷୀ ମାନେ ଆପଣଙ୍କର ନୁ ଆଶା ରଖିଥିଲେ ଆମେ ଭଲ ହିସାବେ ଚଲି ପାରମୁ, ସମାଜରେ ପ୍ରତିଷ୍ଠିତ ହେଇକରି ଦୁଇ ପଇସା ଆମର ଆୟ ବୃଦ୍ଧି ହେଇପାରବା, ସେମାନଙ୍କୁ ନେଇକରି ରାଜ ଧର୍ମର ପାଳନ କରୁନ୍ ଯଦି ରାଜନୀତି କରୁଛନ୍ ବେଲେ ଆଜ୍ଞା, ନା ତ କେଡ଼େ କେଡ଼େ ଲୋକ ଆଇଲେ ନ ଗଲେ ନ। ଆମର ସମ୍ବଲପୁରୀ ଥୁ କଥାଟେ ଅଛେ ଆଜ୍ଞା, କେଡ଼େ କେଡ଼େ ଲୋକ ଗଲେ ନ ହଟି, ଆରି ଚଟିଆ ଅଛେ ପାଏନ୍‌କେ କଟି। ହେନ୍ତା ରାଜନୀତି ଯେନ୍ ମାନେ ବି କରୁଛନ୍, ପ୍ରତ୍ୟେକ ଆଜ୍ଞା ମାନଙ୍କୁ ହାତ ଯୋଡ଼ି କରି ମୋର ନିବେଦନ ରହୁଛେ। ମୁଇଁ ସାମାନ୍ୟ ଗୁଟେ ୟୁଟ୍ୟୁବରଟେ ଆଜ୍ଞା, କିନ୍ତୁ ସୁଭାଷ ବୋଷ ଯଦି କହିଥିତେ, ମୁଇଁ ଜଣେ ସାମାନ୍ୟ ଲୋକ ହେ, ପରାଧୀନ ଭାରତ ଥିତା। ମହାତ୍ମା ଗାନ୍ଧୀ ଯଦି କହିଥିତେ, ମୁଇଁ ସାମାନ୍ୟ ଲୋକଟେ, ଏବେ ବି ପରାଧୀନ ଥିତା। କିହେ ବି ସାମାନ୍ୟ ନୁହେସନ୍, ସମସ୍ତଙ୍କର କର୍ତ୍ତବ୍ୟ ଅଛେ ଗୁଟେ ସୁନାଗରିକ ହିସାବେ ଆପଣମାନଙ୍କର ସୁଚିନ୍ତିତ ମତାମତଟା ସମାଜର ସାମ୍ନାକେ ଥୁଇବାର ପ୍ରତ୍ୟେକ ଲୋକଙ୍କର କର୍ତ୍ତବ୍ୟ ଅଛେ ଆଜ୍ଞା। ଆଗରୁ ଭଲ୍ ଥିସନ୍, କିନ୍ତୁ ଚେୟାର, ଚୌକି, କୁର୍ଚି, ସତ୍ତା ପାଇଗଲା ପରେ ପ୍ରତ୍ୟେକ ଲୋକମାନଙ୍କର ଯେନ୍ ପରିବର୍ତ୍ତନ ହେଇଯାଉଛେ, ଚକେଲ ବାକେଲ ଯେନ୍ ପଲଟି ଯାଉଛନ୍, ମୁଇଁ ଏଥିର୍ ଲାଗି କହୁଛେଁ ଆଜ୍ଞା, ରାଜନୀତି ଗୁଟେ ଜେଦ୍ ଏ। ଆର୍ ଇଟା ମନେ ରଖିଥୁନ୍, ଯେନ୍ ମାନେ ବି ରାଜନୀତି କରୁଛନ୍ ଆଜ୍ଞା, ଭଗବାନ ସବୁ ସହେସନ୍, ଗର୍ବ ଅହଙ୍କାର ସହି ନାଇଁ ପାରନ୍, ଗର୍ବ ଗଞ୍ଜନ ବାନା ଉଡୁଛେ ଆଜ୍ଞା। ଯେ ବି ଗର୍ବ କଲା, ତଲକେ ପଡ଼ଲା। ଧର୍ମେନ୍ଦ୍ର ପ୍ରଧାନଙ୍କର ଅତିଶୟ ଗର୍ବ ଲାଗି ବୋଲିକରି ଆଜକା ଲୋକ ଆନ୍ଦୋଳନରେ ଅଛନ୍। ନିରୀହ ଛାତ୍ର ଛାତ୍ରୀ ମାନଙ୍କୁ ପୋଲିସର ବର୍ବରତା ଚାଲିଛେ, ଆମେ ହେଟା ବି ଭିଡିଓ ଦେଖୁଛୁ, ପୋଲିସ ଉପରେ ବି ଅତ୍ୟାଚାର ଚଲୁଛେ ଆଜ୍ଞା। ଯେନ୍ଟା ଶାନ୍ତି ଶୃଙ୍ଖଳା ହିସାବେ ଆନ୍ଦୋଳନ କରି କରି ଆର୍ ନିଜେ ନିଜକେ ଭାବି କରି ଆଜ୍ଞା, ଧର୍ମେନ୍ଦ୍ର ପ୍ରଧାନ କାଣା ହେବା, ନିଜେ ଯଦି ଇସ୍ତଫା ଦେଇନେବେ, ଆମେ ତ ଏତ୍କି ଦୂର ଦାବି କରୁଛୁ ଯେ ଧର୍ମେନ୍ଦ୍ର ପ୍ରଧାନ ଯଦି ଇସ୍ତଫା ଦଉଛନ୍, ସେ ନିଜେ ଦୋଷୀ ଆନ୍, ତାକର ଉପରେ ଆଇନଗତ କାର୍ଯ୍ୟାନୁଷ୍ଠାନ ବି ଗ୍ରହଣ କରାଯାଉ। କିନ୍ତୁ ବାକି ଯେତ୍କି ରାଜନୀତି ଦଲ ଅଛ, କେହେ ଦୁଧର ଧୁଲା ନୁହେସ ଆଜ୍ଞା, ସମସ୍ତଙ୍କର ଇତିହାସ ଅଛେ ପବ୍ଲିକର ପାଖେ। ଆପଣ ମାନେ ଯେନ୍ ଯାଇକରି ରାଜନୀତି ରୁଟି ସେକବାର କେ ଜଣକର ବିରୋଧରେ ଯାଇକରି ଯେନ୍ ଠିଆ ହଉଛନ୍, ନିଜର ଭବିଷ୍ୟତ, ନିଜର ଇତିହାସ ଟିକେ ସୋର କରି ଦେଖୁନ୍, ନିଜର ଅତୀତ ଟିକେ ଝାଙ୍କି ଦେଖୁନ୍। ଦୁସରା ଲୋକକୁ ଦୋଷ ଦେବାର ଆଗରୁ ନିଜର ଚେହେରା ଦର୍ପଣରେ ଟିକେ ଦେଖି ଦେଖୁନ୍, ତାପରେ ଆନ୍ଦୋଳନକେ ଉତରିବେ। ରାଜନୀତିଆ ଦଲର ନେତା ମାନକୁ କହୁଛେଁ ଆଜ୍ଞା, ପବ୍ଲିକକେ ମୁଇଁ ନାଇଁ କହେବାର୍। ଯେନ୍ ମାନେ ନିରୀହ ଜନସାଧାରଣ ଅଛନ୍, ଅଭିଭାବକ ଅଛନ୍, ନିଟ୍‌ର ଛାତ୍ର ଛାତ୍ରୀ ଅଛନ୍, ଆପଣ ମାନେ ଆପଣ ମାନଙ୍କର ଅଧିକାର ସାବ୍ୟସ୍ତ ଲାଗି ଲଢୁଛନ୍, ଆର୍ ଆପଣଙ୍କର ସାଙ୍ଗେ ମୁଇଁ ବି ଆବାଜ ତ ଆବାଜ ମିଶେଇକରି କହୁଛେଁ, ଧର୍ମେନ୍ଦ୍ର ପ୍ରଧାନ ଇସ୍ତଫା ଦଉନ୍, ତାର ସାଙ୍ଗେ ସାଙ୍ଗେ ତାହାକୁ ଆରେଷ୍ଟ କରାଯାଉ, ଆଇନଗତ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବାର କେ ମୋର ବିନୀତ ନିବେଦନ ରହୁଛେ। କିନ୍ତୁ ରାଜନୀତି ରୁଟି ସେକବାର କେ ଯାଇକରି ଯେନ୍ ରାଜନୀତିଆ ମାନେ ତହକଉଛନ୍ ଆପଣ ମାନକୁ, ହେଥୁ ବି ଟିକେ ଦୂରୀଭୂତ ରହୁନ୍ ଆଜ୍ଞା, ନିଜେ ନିଜକେ ଟିକେ ଦେଖୁନ୍। ଇମାନେ ତାକର ଦଲର ସ୍ୱାର୍ଥ ଲାଗି, ନିଜର ଜିତବାର ଲାଗି, କୁର୍ଚି ଲାଗି, ସତ୍ତାର ଲାଲଚି ଲୋକମାନେ, ଇମାନେ କେଭେ ପବ୍ଲିକର ହିତ ସାଧନ କରି ନାଇଁ ପାରନ୍। ରାଜନୀତି ଗୁଟେ ଜେଦ୍ ଆଜ୍ଞା, ପାର୍ଟିର ନାଁ ଅଲଗା ଅଲଗା, ସଭେ ଗୁଟେ ଆନ୍ ଆଜ୍ଞା, ସବକେ ସବ୍ ଗୁଟେ ଆନି ରାଜନୀତିଆ ମାନକର ନୁ ଯେତ୍କି ଦୂର ପାରବେ କେରେଇ ହେଇକରି ଥୁନ୍। ଆପଣ ମାନକର ଉଜ୍ଜ୍ୱଳ ଭବିଷ୍ୟତ କାମନା କରୁଛେଁ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।